ହାଏ ସାଙ୍ଗମାନେ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ସସ୍ମିତା ସାହୁ ଲାଇଫଷ୍ଟାଇଲର ଫିର୍ ଗୁଟେ ନୂଆ ଭିଡିଓକେ। ତ ଦେଖୁନ୍, ଇ ଭିଡିଓଟା ହଉଛେ ସାବିତ୍ରୀ ବ୍ରତ ଦିନର୍। ତ ମୁଇଁ ସକାଲୁ ସକାଲୁ ଗାଧି ଆସିକିରି ଫୁଲ୍ ଫୁଲା ସବୁ ତୁଲି ଆନିଥିଲିନ ପୂଜା କରବାର୍ ଲାଗି। ତାପରେ ବନିକେ ଗଲୁ, ପୂଜା ପୂଜି କରିକି ଆସ୍ଲୁ। ଆଉ ଇଟା କିନି ନାନୀ ସାଙ୍ଗେ ଘରେ ଇଟା ପ୍ରସାଦ ବାଢୁଛୁଁ। ଇ ବର୍ଷ ନା ବହୁତ ସାରା ପ୍ରସାଦ କରବାର୍ ଲାଗି ଫଲ୍ ମିଲିଥିଲା। ତ ଆମେ କିନି ଦୁଇ ଜଣ କରସୁଁ ନାନୀ ସାଙ୍ଗେ ବେଲେ କିନି ଆମେ ଦୁଇ ଜାଗା ସବୁ କରସୁଁ। ବାକି ପ୍ରାୟ ଲୋକ୍ ଦୁଇ ଜଣ ତିନ୍ ଜଣ କଲେ ବି ଗୁଟେ ଘରର୍ କିନି ଗୁଟେ ଜାଗାରେ ହିଁ ନେସନ୍। ନାଇଁ, ଆମେ ହେନ୍ତା ନି କରୁଁ। ଆମେ ସବୁ ଜିନିଷ୍ ଦୁଇ ଜାଗାରେ 2-21 ହିଁ କରସୁଁ। ତ ଦେଖୁନ୍, କେତେ ସାରା ଫଲ୍ ମୂଲ୍ ମିଲିଥିଲା ଇ ବର୍ଷ। ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, ଯେନ୍ ମାନେ ସବସ୍କ୍ରାଇବ୍ ନି କରବାର୍ ତେ ସବସ୍କ୍ରାଇବ୍ କରିକି ସପୋର୍ଟ କରବେ। ତାପରେ ଦେଖୁନ୍, ଇଟା ପୂଜା କରି ଯିବାର୍ ଲାଗି ବି ଆମେ ରେଡି ହେଇ ବସ୍ଲୁନ। ତାପରେ ଇଟା ଟାଇମ୍ ହେଇଥିଲାନ, 12 ପାଖି ହେଇଥିଲାନ ବେଲେ ମୁଇଁ ଇମାନଙ୍କୁ ଯତ ଦେଖି ଆସ୍ବ, ଗାଁ ଭିତରକେ ପୂଜା କରି ଆସ୍ଲିନ କେଁ ବୋଲି ପଚରୁଥିଲି। ଇଟା ଆମର୍ ଘରଟା ଗାଁରୁ ଟିକେ ଦୁରିଆ ଅଛି କିନି ଗାଁ ଭିତର ବେଲେ କିନି ହେଥିର୍ ଲାଗି ଲେଟ୍ ହେଇଯାଏସି ବି ଯୋନ୍ ଯୋନ୍ ଆମକୁ। ତାପରେ ଇଟା ଦେଖୁନ୍, ଏଲ୍ତା ଉଲ୍ତି ଇଟା ମାଖି ଦଉଛୁଁ। ଆଉ ଏଲ୍ତା ମାଖବାଟା ଗଲେ କିନି ଗୁଟେ ଶୃଙ୍ଗାର୍ ଏ। ପୂଜା କଲା ବେଲକେ, ଯେଁ ବି ପୂଜା କର, ଏଲ୍ତା ମାଖଲେ ବହୁତ ଭଲ୍ ଲାଗ୍ସି। ତାପରେ ଦେଖୁନ୍, ଇଟା ଆମେ ସବୁ ରେଡି ହେଇ ସାରଲୁନ। ତାପରେ ଦେଖୁନ୍, ମୋର୍ ଶାଢ଼ୀଟା କେନ୍ତା ଦିଶୁଛେ ବତାବେ ତ। ଇ ବର୍ଷ ନା ମୁଇଁ ନବକୋଠିର ଶାଢ଼ୀଟେ ଘିନିଛେଁ। କେନ୍ତା ଦିଶୁଛେ ମୋର୍ ଶାଢ଼ୀଟା ବତାବେ। ଆଉ ଇ ବର୍ଷ ନା ମୁଇଁ ନବକୋଠି ଘିନବାର୍ ମୋର୍ ବହୁତ ମନ୍ ଥିଲା, ମୋର୍ ପାଖେ ନି ଥି ବେଲେ ତାପରେ ନବକୋଠିର ଶାଢ଼ୀଟେ ମୁଇଁ ଆନିଥିଲି ଇ ବର୍ଷ। ତ ଦେଖୁନ୍, ତାପରେ ଇଟା ଆମେ ପଲେଇ ଆସ୍ଲୁ ଗାଁ ଭିତର୍ ନିକେ। ଆଉ କିନି ଗାଁରେ ମତେ ଗୁଟେ ଜିନିଷ୍ ଭଲ୍ ଲାଗ୍ସି, ସଭେ କିନି ଗୁଟେ ଜାଗାରେ ପୂଜା କରସନ୍। ଯେଁ ପୂଜା କଲେ ବି, ସାବିତ୍ରୀ ବ୍ରତ ହଉ କି ଭାଇ ଜିଉନ୍ତିଆ ହଉ କି ପୁଅ ଜିଉନ୍ତିଆ ହଉ କି ବଡ଼ୋଷା ହଉ, ଯେଁ ପୂଜା ହେଲେ ବି କିନି ସଭେ ମିଲିମିଶିକି ଗୁଟେ ଜାଗାରେ କରସନ୍, ବହୁତ ବଢ଼ିଆ ଲାଗ୍ସି ପୁରା। ତାପରେ ଦେଖୁନ୍, ଇଟା ବାଭନ୍ ବି ଆସିଥିଲେ ନ, ବାଭନ୍ ଆସ୍ଲେ, ତାପରେ ପୂଜା ପୂଜି ଯେତେ କରବାର୍ ଥିଲା ସବୁ କରିଦେଲୁ। ଆଉ ସଭେ ସାଙ୍ଗେ ମିଶିକରି କଲେ କିନି ବହୁତ ବଢ଼ିଆ ଲାଗ୍ସି, କିଛି ଉପାସ୍ର କିନି ଜଣା ହିଁ ନି ପଡ଼େ। ତାପରେ ପୂଜା ପୂଜି କରିଦେଲେ, ବ୍ରତ କଥା ବି ଶୁନିଦେଲୁ। ତାପରେ ଦେଖୁନ୍, ଇଟା ବେଢ଼ା ବୁଲୁଛୁଁ। ଆଉ ଖରା ତ ସାଙ୍ଗମାନେ ଯେତେ କରୁଥିଲା ଯେ ନି କହୁନ। ସାବିତ୍ରୀ ବ୍ରତର ଆଗର୍ ଦିନ କିନି କେତେ ବାଦଲ୍ କରୁଥିଲା, ବାକି ସାବିତ୍ରୀ ପୂଜା ଦିନ କିନି ଏତେ ଖରା କରୁଥିଲା ଯେ ନି କହୁନ। ପୁରା ଟାଇମ୍ ବି କିନି 2, ହଁ, 2 ପାଖି ହେଇଯାଇଥିଲା ନ ସବୁ ପୂଜା ପୂଜି ସାରୁନ୍ ସାରୁନ୍। ତାପରେ ଦେଖୁନ୍, ଇଟା ବେଢ଼ା ବୁଢ଼ି ବୁଲିଦେଲୁ, ପୂଜା ପୂଜି କରି ସାରିଦେଲୁ। ଆଉ ତାପରେ ଘରକେ ଆସ୍ଲୁ। ଘରକେ ଆସ୍ଲୁ ବେଲେ ହାଲତ୍ ଦେଖୁନ୍, ଏତେ ଗରମ୍ ଆଉର୍ ଏତେ ଖରାରେ କିନି ପୁରା ନି କହୁନ ଯେନ୍ତା ଲାଗିଯାଇଥିଲା ନ ଯେ। ଆଉ ଟାଇମ୍ ହେଇଯାଇଥିଲା ନ, 2:30 ବାଜି ଯାଇଥିଲା ନ। ତାପରେ ଘରକେ ଆସ୍ଲୁ ଆମେ କିନି, ନାନୀ ଦା ହରକୁ ପୂଜା ପୂଜି କରିଦେଲେ, ଗୋଡ଼ ଧୁଇଦେଲେ। ଆଉ ତାପରେ ମୁଇଁ ଏମାନଙ୍କୁ ବି ଇଟା ପୂଜା କରିଦେଲି, ଗୋଡ଼ ଗୁଡ଼ା ଧୁଇଦେଲୁ। ଆଉ କିନି ପୂଜା କଲା ବେଲେ ଆମର୍ ଚିକୁକେ ଭିଡିଓ ଟିକେ ବନାବୁ ବେଲୁ ଯେ କିନି ରୁଷିଥିଲା ଆମର୍ ଚିକୁ ବେଲେ କିନି ଭିଡିଓ ନି ବନାଲା, ଜଷ୍ଟ ଟିକେ ବାଗିର୍ ଇଟା ଭିଡିଓ ବନେଇ ଦେଇଥିଲା। ତାପରେ କିନି ଇଟା ପୂଜା ପୂଜି ସବୁ ଆମର୍ କରି ସାରୁନ୍ ସାରୁନ୍ ପୁରା 3 ବାଜି ଯାଇଥିଲା ନ। ଆଉ ତାପରେ ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ ଏ, ଟାଇମ୍ ହେଇଥିଲା ନ 7। ଆଉ କିନି ଇଟା ଗାଧି ଗୁଧା କରି ଆସ୍ଲି। ଆଉ ଉପାସ୍ କରିଥିବ ଦିନ କିନି ଟିକେ ଗାଧଲ ବେଲେ ବିଲବୁଡ଼େ ବଢ଼ିଆ ଲାଗ୍ସି, ପୁରା ଫ୍ରେଶ୍ ଲାଗ୍ସି। ଆଉ ପ୍ଲିଜ୍ ମୋର୍ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ କରିଦେବେ, ଆଉ ଯେନ୍ ମାନେ ସବସ୍କ୍ରାଇବ୍ ନି କରବାର୍ ତେ ସବସ୍କ୍ରାଇବ୍ ଟେ କରିଦେବେ।